ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଗୁଟେ ପନିରର ଗୁଟେ ଏନ୍ତା ରେସିପି, ଯେନ୍ଟା କି ଆପଣମାନେ ଥରେ ଯଦି ବନାଲେ ବେଲେ ନାଇକେ ନେକ୍ସଟ ଟାଇମ୍ ସିଓର ଇଚ୍ଛା କରବେ ବନାବାର୍ କି। ଆଉ ଇଟା ନାଇକେ ହାତ୍ ଚାଟି ଚାଟି ପୁରା ଖାଇ ପକାବେ, ଏତେ ଟେଷ୍ଟି ଲାଗ୍ସି ଯେ ପୁରା ହାତ୍ ଚାଟି ଚାଟି ବି ଖାଇ ପକାବେ। ଆଉ ଇଟା ଭାତେ ରୁଟି ସବୁଥିରେ ଖାଇ ପାରବେ। ଆଉ ଟିକେ ଗ୍ରେଭି ଗ୍ରେଭି ହେଇଥିସି ତ ବହୁତ ଭଲ୍ ଲାଗ୍ସି। ଗୁଟେ ଇଟା ମୁଇଁ ନେଇଛେଁ 250 ଗ୍ରାମର ପନିର ନେଇଯାଇଛେଁ, ଏଥିରେ ବି ବହୁତ ସାରା ହେଇଯାଏସି। ଆରାମସେ ତିନ୍ ଚାର୍ ଜଣ ଆମେ ଖାଇପାରମା ଇଟା। ଆଉ ତାର୍ ପରେ ଦେଖୁନ୍, ଇଟା ପୁରା ନେଇଗଲି ପନିରଟା ଆଉ ଗ୍ରେଟ୍ କରିଦଉଛେଁ ସେ ପନିରକେ। ଆଉ ଏନ୍ତା କୁରିଦେଲେ କାଣା ହେସି କି ଇ ସବଜିଟା, ଇ ତରକାରୀଟା ବହୁତ ଭଲ୍ ଲାଗ୍ସି। ଆଉ ଯଦି ଚିଟକି ଦେବେ ବେଲେ ନାଇକେ ବିଲକୁଲ ବି ଭଲ୍ ନାଇଁ ଲାଗେ। ହେଥିର ଲାଗି ଯେତେବେଲେ ବି ଇଟା ବନାବେ, ଇ ରେସିପିଟା, ତ କୁରି କରି ହିଁ ବନାବେ। ଆଉ ତାର୍ ପରେ କଢ଼େଇଟା ବସେଇଦେଲି, ତେଲ୍ ଦେଇ ଦେଇଛେଁ। ତେଲ୍ ଗରମ ହେଇଗଲା ପରେ ମୁଇଁ ସେଥିରେ ଜିରାଟା ଦେଇ ଦେଇଛେଁ। ଦେଖୁନ୍, ଜିରା ଟିକେ ଫୁଟିଗଲା, ଟିକେ ଲାଲ୍ ହେଇଗଲା ପରେ ତାରପରେ ମୁଇଁ ସେଥିରେ କାଟିକରି ରଖିଥିଲି ଗୁଟେ ବଡ଼୍ ସାଇଜର ପିଆଜ ଦେଇ ଦେଇଛେଁ। ପିଆଜଟା ଟିକେ ହାଲକା ଭାଜି ହେଇଗଲା, ତାରପରେ ମୁଇଁ ସେଥିରେ ଦେଇ ଦେଇଛେଁ ଲେସିଙ୍ଗା ପତର୍, ଚାର୍ ପାଞ୍ଚଟା ଦେଇ ଦେଇଛେଁ। ବେଶୀ ନି ଦେଇ, ତାର୍ ଫ୍ଲେଭର୍ ଟିକେ ଭଲ୍ ଆସ୍ବା ବୋଲିକରି ମୁଇଁ ସେଥିରେ ଲେସିଙ୍ଗା ପତର୍ ଚାର୍ ପାଞ୍ଚଟା ଦେଇଦେଲି। ତାରପରେ ସେଥିରେ ଶୁଖା ମସଲା ମାନେ ଦେଇଛେଁ, ଯେନ୍ଟା କି ହଲ୍ଦି ପାଉଡର, ଜିରା ପାଉଡର, ମିର୍ଚା ଗୁଣ୍ଡ ଆଉ ସବଜି ମସଲା ଆଉ ଗରମ ମସଲା ଆଉ ଟିକେ ଦେଇଛେଁ ମିଟ୍ ମସଲା ଟିକେ। ସବୁ ମସଲାକେ ଦେଇଦେଲି, ଭଲ୍ କରି ଟିକେ ତେଲ୍ରେ ଭାଜି ଦେଇଛେଁ, ପାଣି ଟିକେ ଦେଇ ଦେଇଛେଁ ଆଉ ଭଲ୍ କରି ମସଲାକେ ଟିକେ କଷିଦେଲି। ମସଲାଟା ଦେଖୁନ୍ ପୁରା ଭାଜି ହେଇଗଲା। ପୁରା ଭାଜି ହେଇଗଲା ପରେ ସେଥିରେ ମୁଇଁ କାଟିକରି ରଖିଥିଲି ଗୁଟେ ବଡ଼୍ ସାଇଜର ଟମାଟୋଟା ଦେଇଦେଲି। ଆଉ ଇଟା ନାଇକେ ବହୁତ ଭଲ୍ ଲାଗ୍ସି, ଆପଣମାନେ ଥରେ ଟ୍ରାଏ କରୁନ୍, ବହୁତ ବହୁତ ଟେଷ୍ଟି ଲାଗ୍ସି। ଟମାଟୋ ଦେଇ ସାରିଲା ପରେ ତ ମୁଇଁ ସେଥିରେ ସ୍ୱାଦ୍ ହିସାବେ ନୁନ୍ ଦେଇଦେଲି। ନୁନ୍ ଦେଇକରି ମୁଇଁ ସେଟାକେ ଟିକେ ଢାପିଦେଲି। ପୁରା ଟମାଟୋଟା ସଫ୍ଟ ହେଇଗଲା, ସିଝିଗଲା ପରେ ସେଥିରେ ଆଉ ଟିକେ ପାଣି ଦେଇ ଦେଇଛେଁ। ଦେଖୁନ୍, ମସଲାର କଲର୍ କେତେ ବଢ଼ିଆ ହେଇଛେ, ପୁରା କେତେ ମସ୍ତ ଦିଶୁଛେ ଯେ। ତାରପରେ ମୁଇଁ ଏଥିରେ ଦେଇ ଦେଇଛେଁ କାଜୁର ପେଷ୍ଟ ଦେଇଛେଁ, କାଜୁକେ ବୁତୁରେଇ କରି ରଖିଦେଇଥିଲି। ଆଉ ସେଟା ଏଇଟା ହଉଛେ ପାଞ୍ଚ ଛଅଟା କାଜୁ ହେବା, ହେତ୍କି ଦେଇଛେଁ, ଆଉ ବେଶୀ ବି ନି ଦେଇ। ଆଉ ସେ ପେଷ୍ଟଟା ଦେଇ ସାରିଲା ପରେ ଭଲ୍ କରି ସବୁକେ ମିଶେଇ ମୁଶା ଦେଲି। ଆଉ ଶୁଖା ମିର୍ଚା ଦୁଇଟା ମୁଇଁ ଏଇଟା ଦେଇ ଦେଇଛେଁ। ଆପଣମାନେ ଚାହିଁବେ ତ କଞ୍ଚା ମିର୍ଚା ଦେଇପାରବେ, ବାକି ସେ ଶୁଖା ମିର୍ଚା ଦେଲେ ତାର୍ ଟିକେ ଭଲ୍ ଦିଶବା ବି ବୋଇଲି ତରକାରୀଟା। ଆଉ ତାରପରେ ନାଇଁ ପଛେ ଦେବାର କାରଣ ହଉଛେ ଶୁଖା ମିର୍ଚାଟା, କେଁ ହେଲା ଯେ କି ତାର୍ ମାନେ ରାଗଟା ଟିକେ କମ୍ ଲାଗ୍ବା ବୋଲିକରି ମୁଇଁ ପଛେ ଶୁଖା ମିର୍ଚା ଏଡ୍ କରିଦେଲି। ତାରପରେ ସେଥିରେ ପନିରକେ ଦେଇଦେଲି ଆଉ ଭଲ୍ କରି ପୁରା ମିଶେଇ ଦେଇଛେଁ ସବୁକେ। ଦେଖୁନ୍, କେତେ ବଢ଼ିଆ ସବୁକେ ମିଶିଗଲା ଭଲ୍ କରି। 2-3 ମିନିଟ୍ର ଲାଗି ପନିରକେ ଭଲ୍ କରି ଘାଣ୍ଟି ଘୁଣ୍ଟା ଦେଲି କି ତାର୍ କଲର୍ଟା ଦେଖୁନ୍ ପୁରା ଚେଞ୍ଜ ହେଇକରି କେତେ ବଢ଼ିଆ ପନିର ଦିଶୁଛେ ଯେ। ଆଉ ଏଇଟା ନାଇକେ ଆପଣମାନେ ସବୁଥିରେ ଖାଇପାରବେ, ଭାତ ରୁଟି ସବୁଥିରେ ଖାଇପାରବେ। ଯଦି ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ କମେଣ୍ଟ ଟିକେ କରିଦେବେ। ଦେଖୁନ୍, କେତେ ବଢ଼ିଆ ହେଇଗଲା ପନିରଟା ଯେ, କେତେ ମସ୍ତ ହେଇଛେ।